ବୋର୍ଡ ଏଟା ଫାଡ଼ିକିନା, ଏଟା ଦେଖିନା ପେଟି ମାନେ, ଏଟା ଯେନ୍ତା ଗୁଟେ ବୋର୍ଡ ଫିଟିଂ କରି ସାରିନା, ଆଉ ଏଟା ଗୁଟେ ବୋର୍ଡ, ମାନେ ଏଟା ନି କିଛି କରବା ତାଲି, ମାନେ ୱେରିଂ କାମ ଏବେ ଏଟା ଷ୍ଟାର୍ଟ କରିମି ବୋଲଛେ। ଆଉ ଦେଖିନା ତାର ସାମାନ ଜରି ମାନେ କେତେଟା ପଡ଼ିଛେ ତଲରେ। ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଶ୍ୱରୀ, ହର ହର ମହାଦେବ। Welcome to my new vlog. So guys, ଇନୁ ଇଆଡ଼େ ଯେନ୍ତା କି ବର୍ଷାଟା ମାନେ ନି ହୁଏନ ଭଳିଆ ଲାଗୁଛେ, କାଏଁଥିର୍ ଲାଗି ବୋଇଲେ ଇନୁ ଇଆଡ଼େ ମାନେ ଶୀତ ମାସଟା ଯେନ୍ତା କି ଆଟାକ୍ କରି ସାରିଲାନ, ମାନେ ଶୀତ ମାସଟା ଏଣ୍ଟ୍ରି କଲାନ ଅଲରେଡ଼ି ଯେନ୍ତା କି। ଆଉ ତାପରେ ଇନୁ ଇଆଡ଼େ ଶୀତ ମାସ ମାନେ ଯେନ୍ତା କି କାକର ପଡ଼ବାର, ଯେନ୍ତା କି କୁହୁଡ଼ି, ତ ସେଟାକେ ଆରମ୍ଭ ହେଇଗଲାନ, ଯେନ୍ତା କି ତମେ ବ୍ଲଗ୍ରେ ଦେଖାମି, ୱେଟ୍, ଅଟକିଥ। ତ ଆସଲେ ଦେଖାମା ନା, କାଇଁ ଆର୍ ଯିବା, ଥୋଡ଼ି ନା ଶୀତ ମାସ ଆଖେ ପଲେଇ ଯିମା, ତ ସମକୁ ମୁଇଁ ଦେଖାମି। ଆଉ ଗାଇସ୍, ଏବେ ମାନେ ଧାନର ପ୍ରୋବ୍ଲେମ୍ ହେଇଯାଉଛି, ମାନେ ବର୍ଷାଟା ନାଇଁ ହେବାର ଯେ, ସେଥିର୍ଲାଗି ଧାନ ମାନେ ମରବାକେ ଯିମା, ସେଟା ଆସେନି ନା। ତ ଆମର ତ ସେ ଖେତ ମାନକେ ଯେନ୍ତା କି ମେଘା ଫେଘା କିଛି ଲାଗବାର୍ ନି, ତ ସେଟା ପ୍ରୋବ୍ଲେମ୍। ଯଦି ବି ବର୍ଷା ହେଲା ତ ଭଲ କଥା, ବର୍ଷା ନି ହେଲେ ଗାଇସ୍ କିଛି ଧାନକେ ଡ୍ୟାମେଜ୍ ହେବା। ଫିର୍ ବି କିଛି ଡ୍ୟାମେଜ୍ ହେବାର ଚାନ୍ସ ନି ନା, କାଏଁଥି ବେଲେ ମନି, ମନି is the power. ତ ଗାଇସ୍, ମନି ଥିଲେ ମାନେ ପଇସା ଲଗେଇକିନା ସେନେ ବିଲ୍ ବାନ୍ଧିକିନା ତାପରେ ଆମେ ବି କାନେ ବୋଲେ ନଦୀରେ ସେ ପଏଣ୍ଟ ଲଗେଇ ହେବା ନା, ଯେନ୍ତା କି ନଦୀର ଖରା ମାସେ ଯେନ୍ ଚାଷ କରାସି, ତ ସେଟା ଲଗେଇ ଧାନକେ ବି ବଞ୍ଚେଇ ପାରି ହେବା। ଆଉ ଗାଇସ୍, ମୁଇଁ ଏବେ ଖେତରେ ହିଁ ଆସିଥିଲି, ତ ଖେତ୍କେ ଆଇଲା କେ ମାନେ ବ୍ଲଗିଂଟା ଏବେ ସକାଳ ସକାଳ ଷ୍ଟାର୍ଟିଂ, ତ କାଏଁଥି ବେଲେ ଡେଲି ବ୍ଲଗ୍ ଆନା ବୋଲେ ଟ୍ରାଏ କରସି, ତ ସେଥିର୍ଲାଗି ମୁଇଁ ଯେନ୍ତା କି ବ୍ଲଗିଂଟା କରିଦେନି ନ ଶୁରୁ। ଆଉ ଗାଇସ୍, ଚାଲ ଆମେ ଆସିଛେ ତ ଖେତ୍କେ, ଗୋଟେ ଜିନିଷ ଦେଖମା। ତ ଫୁଲ୍ ଗୋଟେ ଫୁଟଲା, ତ ଦେଖଲା ଦେଖଲା ବୋଲେ ଇସ୍, इधर था मकड़ी जाल। ଆ ଦେଖ, ମକରା ଜାଲ ଦେଖା ଦଉଛି କି କନି, ଆ ଦେଖ, ଦେଖ, ଏଟା ଲଟକିଛେ, ମୁଡ଼େ ମୋଟା ଲାଗଲା ପେଚି ଗୟା। ଇନେ ଇନେ ଲାଗଲା ପୁରା ଇନେ। କେଡ଼େ ତେରେ ଫେସ୍ ୱାଶ୍ ହେଇକିନା ଆଇଥିନି, ମୁଡ଼େ ମୁଡ଼େ ଲାଗଲା, ବିଗିଡ଼େ ଦେଲା, ଗଲା। ତ ଚାଲ ଦେଖମା, ଫିର୍ ବି ଲୁହି ଲୁହା କିନା ଯିଉ। ଆର୍ ଲାଗଲା, ଲାଗଲା ବୁଆ। ଆ ଦେଖ। ତ ଏଟା ଗାଇସ୍ ମୁଇଁ ଫୁଲ୍ ବୋଲଥିନି। ତ ଗାଇସ୍ ଦେଖିନେ, ଇନେ ବହୁତ ସାରା ହଳଦୀ ଗଛ ଦେଖିନେ, ଇନେ ହେଇଗଲା ନା। ଦେଖ ହଳଦୀ ଫୁଲ୍। କେନ୍ତା ମସ୍ତ ଦିଶୁଛେ ଦେଖିନେ ଗାଇସ୍, ହଳଦୀ ଫୁଲ୍। ଓ ମାଇ ଗଡ୍ ଗାଇସ୍, ପୁରା ଟପ୍ ଦିଶୁଛେ ଦେଖିନେ, ହଳଦୀ ଫୁଲ୍। ଗାଇସ୍, ଦେଖିଛେ କାଣା ଏଟା ଟିକେ କମେଣ୍ଟ କରିକିନା କହ। କାଏଁଥିର୍ ବୋଇଲେ ହେନ୍ତା ବହୁତ ଲୋକ୍ ହଳଦୀ ଗଛ ଦେଖିଥିସନ୍, ନାଇଁ ବି ଦେଖିଥିସନ୍, ତ ଦେଖି ବି ଥିବେ, ମାନେ ଦେଖି ବି ଥିବ ତମେ। ଯଦି ବି ଦେଖିଛ ବୋଇଲେ ଟିକେ କମେଣ୍ଟ କରିକିନା କହ, ହଁ କି ମୁଇଁ ଏ ଫୁଲ୍ ଦେଖିଛେଁ। ତ ଗାଇସ୍, ଆଉ ଇନେ କିଛି ଗଛ ନି ନ, ଏଇଟା ହଉଛି ସାରୁ ଗଛ, ସାରୁ ଗଛଟା ମାନେ କନ୍ଦା ହେଇଗଲାନ ଅଲରେଡ଼ି, ଖାଲି ଖାଇବାର ବାକି ଅଛି। କାଏଁଥିର୍ ବୋଇଲେ କେନ୍ତା କନ୍ଦା ହେଲା କାଣା ମୁଇଁ ସେଟା ବି ଜାନିଛେଁ, ତ କହିଦଉଛେଁ, ତ ଦେଖିନିଅ। ଏଇଟା ଯେନ୍ତା କି ମାନେ ଗଛଟା ମରିଗଲାନ, ସେଥିର୍ଲାଗି ସାରୁ ଗଛଟା ମାନେ ମୁଇଁ ଭାବୁଛେଁ କନ୍ଦା ହେଇଗଲାନ। କାଲି ଯେନ୍ତା କି ୱେରିଂ ସାମାନ ଆନିଯାଇଥିଲା ନା ତୁସରା, ତ ସେଟା ବି ଆଜ୍ ଯେନ୍ତା କି ୱେରିଂ ମାନେ କମ୍ପ୍ଲିଟ୍ କରବାର ଅଛି, ମାନେ ଛୋଟିଆ ଖାଲି ବୋର୍ଡଟେ ପିଟବାର ଅଛି, ତ ସାମାନ ମାନେ ଧରିଛେଁ। ତ ସେଟା ଯେନ୍ତା କି ମେନ୍ ସୁଇଚ୍ ଆଣ୍ଡ କଟର, ମାନେ ଯେନ୍ତା ଫ୍ୟୁଜ୍ଟା, ତ ସେଟା ମାନେ ଜାଣା କାଣା ସବୁ ବସାମା, ଡିଟେଲ୍ସ ଦେଖମା, ଖାଲି ବ୍ଲଗ୍ ଏଣ୍ଡ ବନି ରହିଥ। ତ ଗାଇସ୍, ମୁଇଁ ପହଲା ଆସିଛେଁ, ତ ଖେତ ମାନକେ ଟିକେ ବୁଲି ନେସି, ତ ଖେତ୍କେ ବୁଲବାର ଆଗରୁ ମୁଇଁ ଭାବିନି କି ବ୍ଲଗିଂଟା ଟିକେ କରିଦେସି। ତ ମୁଇଁ ଖେତରେ ମାନେ କାଇଁ ବୋଇଲେ କାଲି ଦିନ ସାରା ରାଏତ ସାରା ମୋର ମେଘାଟା ଛାଡ଼ିଛେ ନ, ପୁରା ଛାଡ଼ିଛେ ନ, ତ ସେଥିର୍ଲାଗି ପାଏନ୍ ମାନେ କେନ୍ତା କେନ୍ତା ଡୁଲି ମୁଇଁ ହେଲାନ 4-5 ଦିନ ଯା ହେଇଗଲାନ ବୁଲି ନି ଯିବା। ତ ଚାଲ ଟିକେ ବୁଲି ଯିମା। ଗାଇସ୍, ମୁଇଁ ଯେନ୍ତା କି କହିଥିଲି ତ ୱେରିଂ କରମି ବୋଲିକରି, ଆଉ ଗାଇସ୍, ଯେନ୍ତା ଖେତରୁ ଆସିକିନା ତାପରେ ମୁଇଁ କାମରେ ଟିକେ ଲାଗୁନି, କାଏଁ ବୋଇଲେ ଆମର ଘରର ଏଇଟ୍ ଦୁରାର କାମଟା ଯାଇଥିଲା। ତ ଗାଇସ୍, ସକାଳ ସକାଳ ମୁଇଁ ଏଇଟ୍ ଦୁରା କାମଟା ମାନେ ହେନୁ ଆସିକିନା ଯେନ୍ତା କି ଏଇଟ୍ ଦୁରା କାମଟା କମ୍ପ୍ଲିଟ୍ କରିଦେନି। ଆଉ ଏବେ ମୁଇଁ ଜଷ୍ଟ ଘରେ ହିଁ ବସିଛେଁ। ଆଉ ଗାଇସ୍, ଘରେ ମୁଇଁ ଯେନ୍ତା ୱେରିଂ କାମଟା ଅଲରେଡ଼ି ଷ୍ଟାର୍ଟ କରିଦେନି ନ। ଦେଖିନ ମାନେ ବହୁତ ଏଇଟା ଫାଡ଼ିକିନା, ଏଟା ଦେଖିନ ପେଟି ମାନେ ଏଇଟା ଯେନ୍ତା ଗୋଟେ ବୋର୍ଡ ଫିଟିଂ କରି ସାରିନ, ଆଉ ଏଇଟା ଗୋଟେ ବୋର୍ଡ, ମାନେ ଏଇଟା ନି କିଛି କରବା ତାଲି, ମାନେ ୱେରିଂ କାମ ଏବେ ଏଇଟା ଷ୍ଟାର୍ଟ କରିମି ବୋଲଛେଁ। ଆଉ ଦେଖିନ ତାର ସାମାନ ଜରି ମାନେ କେତେଟା ପଡ଼ିଛେ ତଲରେ। ତ ବହୁତ ରେ ଆଉ ପଙ୍ଖା ଲାଗିଛେ, ଏଇଟା ବକ୍ସ ବି ବଜେଇଥିନି ନା ଏବେ, ବକ୍ସ ବଜେଇ ବଜେଇ ତ ଏଇଟା ୱେରିଂ କାମଟା କରୁଥିନି। ତ ଗାଇସ୍, ୱେରିଂ କାମ କରସି କମ୍ପ୍ଲିଟ୍, କାଏଁ ବୋଇଲେ ବୋର୍ଡ ଦୁଇଟା ଫିଟ୍ କରବା ଅଛି ନା ନୂଆ ନୂଆଟା। ଦେଖିନ ଏଇଟା ବୋର୍ଡ ଏଇଟା ନ୍ୟୁ, ଏଇଟା ମାନେ ଫିଟ୍ କରା କମ୍ପ୍ଲିଟ୍ ସରଲାନ ଅଲରେଡ଼ି ଦେଖିନ, ତ ଫିଟ୍ ଏଇଟା ଏବେ ଜଷ୍ଟ କରି ସାରିନି। ତ ମୁଇଁ ଟିକେ କହିଦେସି ମାନେ ଦେଖୁନ ଏଇଟା ସବୁ ନ୍ୟୁ, ସବୁ ନ୍ୟୁ ଏ, ଦେଖ ଷ୍ଟିକର ବି ନ୍ୟୁ ଅଛି ତାଲି, ଏଇଟା ବି ନ୍ୟୁଟା ଫାଡ଼ବା ନି ତାଲି, ଆଜି ହବାକେ ସବୁ ପଡ଼ିଛେ। ଏଇଟା ଯେନ୍ତା ଫ୍ୟୁଜ୍ଟା ଦେଖିନିଅ, ଏଇଟା କାଲି ଏତେ ସାମାନ ମାନେ ହେଲା, ଆଉ ଇନ ଭିତରେ ଅଛି ତାଲି ଅଧା ସାମାନ, ଭିତରେ କ୍ଲିପ୍ ମାନେ ଅଛି ପିଟବାରଟା, ଆଉ LED bulb ଦେଖେଇ ଦଉଛେଁ। ତ ଏଇଟା ଦେଖିନିଅ LED bulb, ଏଇଟା ବି କିଣା ଆନିଛି। ମାନେ ଦେଖ ଗାଇସ୍, ଏଇଟା ବହୁତ ଫାଇଦା। ତ ଆମର ଇନେ ଯେନ୍ତା କି ନି, ଇ LED bulb, ଇନେ ଆମର ଇନେ ବିକସନ୍ ମିନିମମ୍ 100 ଟଙ୍କା। ଆଉ ଗାଇସ୍, ଏଇଟା ଯେନ୍ତା କି ଆନି ତୁସରାରୁ ମାତ୍ର 50 ଟଙ୍କା, ମାନେ ଧରିନ 50 ଟଙ୍କା ଲାଭ ଖାଲି ପାଉଛନ୍। ହେନୁ 50 ଟଙ୍କା ଆନୁଛନ୍, ଇନେ 100 ଟଙ୍କା ବିଚୁଛନ୍, ମାନେ 50 ଟଙ୍କା ଲାଭ ପାଉଛନ୍ LED bulb. ତ ଏଇଟା ବି ଗ୍ୟାରେଣ୍ଟି, ତ ଗ୍ୟାରେଣ୍ଟି କେତେ ଲେଖା ହେଇଥିଲା ଇନେ, ବଲ୍ବରେ ଲେଖା ହେଇଛି, ନାଇଁ, ବର୍ଷେ ଲେଖା ହେଇଛି, ଗ୍ୟାରେଣ୍ଟି ବର୍ଷେ ଲେଖା ହେଇଛି। ତ ଯଦି ବି ଖରାପ ହେଇଗଲା ବୋଲେ ନେଇକରି ଏକ୍ସଚେଞ୍ଜ କରିକରି ଆରାମସେ ଆନି ପାରବ। ତ ଏଇଟା ହେନ୍ତା ହେ। ତ ଦୁଇଟା ବଲ୍ ଆନିଛେଁ, ତ ଦୁଇଟା ଯେନ୍ତା କି ଗ୍ୟାରେଣ୍ଟି ସାଙ୍ଗେ ମିଲିଛେ। ତ ଗାଇସ୍, ମୁଇଁ ୱେରିଂ କାମଟା କମ୍ପ୍ଲିଟ୍ କରିଦେଛେଁ, ତାପରେ ଦେଖମା ନା। ତ ଏଇଟା ଯେନ୍ତା କି ୱେରିଂ କାମ ଏବେ ବାକି ଅଛେ ତାଲି, ତ ୱେରିଂ କାମ ପୁରାପୁରି କମ୍ପ୍ଲିଟ୍ କରସି ନା, ମାନେ ଏବେ ୱେର୍ ଖାଲି ଜୁଡ଼ବାର ଅଛି। ଦେଖ, ୱେର୍ଟା ପଡ଼ିଛେ, ତ ଏନେ ୱେର୍ ଖାଲି କେନୁ କେନ୍କେ କାଣା କନେକ୍ସନ୍ ହେବା ସବୁ ଫିଟ୍ କରସି। ହେନେ ଯେନ୍ତା କି ଗାଇସ୍, ୱେରିଂ କାମଟା ଦେଖାମି ବୋଲୁଥିନି, ଲେକିନ୍ ୱେରିଂ କାମଟା ଅଛେ ତାଲି ବାକି, ତ କମ୍ପ୍ଲିଟ୍ ନାଇଁ କରି ହେଲା। ଆଉ ଗାଇସ୍, ଏବେ ଯେନ୍ତା କି ମାନେ ଖାନା ପିନା କରିଦେନି ଆଉ କାମଟା ସରଲା। ଯେନ୍ତା ମାନେ ଅଧା କାମ ଯେନେ କରି ସାରିନି, ଯେନ୍ ଯେନ୍ଟା ଦେଖେଇଥିନି, ସେନ୍ ସେନ୍ଟା ତ କମ୍ପ୍ଲିଟ୍ ହେଇଛେ। ଖାଲି ୱେରିଂ କରବାଟା, ମାନେ ୱେରିଂ ମାନେ କନେକ୍ସନ୍ କରବା ଖାଲି ବାକି ଅଛେ। ଆଉ ଗାଇସ୍, ଏବେ ମୁଇଁ ଜଷ୍ଟ ମାନେ ପାର୍ସଲ୍ କରିଥିନି, ମାନେ ସରି, ଅର୍ଡ଼ରଟେ କରିଥିନି, ଯେନ୍ଟା କି ଫ୍ଲିପକାର୍ଟରେ, ଆଉ ପାର୍ସଲଟା ଯେନ୍ଟା କି ଆସିଗଲା ନ, ତ ଏବେ ପିକ୍ କରି ଯାଉଛେଁ ପାର୍ସଲଟା। ଆଉ ଏବେ ମୁଇଁ ରାସ୍ତାରେ ଅଛେଁ, ତ ମୁଇଁ ମାନେ ଭାଇ ମାନେ ଅଡ଼ିଏନ୍ସ ମାନକେ କହିଦେସି ତ ଏବେ କାଣା ଗଲେ ପାର୍ସଲଟା ପିକ୍ କରି ଯିବାର ଅଛେ। ତ ଗାଇସ୍, ଖାନା ପିନା ବି ସରିଗଲା ନ, ଏବେ ଯେନ୍ତା କି ବାଦଲଟା କରିଛେ, ତ ଦେଖିନି ଆଡ଼େ ମୌସମଟା ପୁରାପୁରି ଫୁଲ୍ ବାଦଲ। ତ ମୁଇଁ ବ୍ୟାଗ୍ ଧରିନି ଆଉ ସିଧା ବାହାରି ଗନି ନ। ତ ଏବେ ଫାସଡ଼ି ନି ଅମରି ବାରତାଲି, ତ ତ ଫାର୍ଷ୍ଟ ଟିକେ ଘୁମରେମି, ଆଉ ତାପରେ ଯିମା। କେନ୍ କେନ୍ ଦେଇଛେ କିଏ ଜାନି, ତ ମତେ କଲ୍ କରିଥିଲା ନି ଆସ ବୋଲା, ତ ମୁଇଁ ଆସିଛେଁ। ତ କଲ୍ କଲେ ତାପରେ ରିସିଭ୍ କର୍ମା, କେନେ ଯେ ତାପରେ ତାର ଜାଗାଟା ଲୋକେସନଟା କହେମା। ଲାଇନ୍ କାମଟା କମ୍ପ୍ଲିଟ୍ ହେଇଗଲା, ଯେନ୍ତା କି ଇଟା ଦେଖିନିଅ। ତ ଇଟା ଖାଲି ବୋର୍ଡ ସାଜବାର ଥିଲା, ତ ବୋର୍ଡ ଗୁଡ଼ା ସାଜି କରି ଆରାମସେ ହେଇଗଲାନ କମ୍ପ୍ଲିଟ୍। ତ ଇଟା ତ ସାମାନ ଆଉ ଯାହା ବାକି ଫ୍ୟୁଜ୍ ମାନେ ଲାଗିଛେ ଭିତରେ। ଆଉ ଗାଇସ୍, ଇଟା ଖାଲି ଲାଇନ୍ କାମ ଏତେ କମ୍ପ୍ଲିଟ୍ ହେଇଗଲା। କାଲିରଟା ଯେନ୍ କି କହିଥିନି ସଜାଲାଟା, ତ ଇଟା ଲାଇନ୍ ବାଲା ସଜି କରି ଏବେ ଦେଖ ଲାଇନ୍ ବି ଆସି ସାରିଲାନ ଫାଇନାଲି। ଦେଖ, ବିଗ୍ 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 କରୁଛେ, ବିଗ୍ ବିଗ୍ କରୁଛେ। ନାଇଁ, ନାଇଁ, କ୍ୟାମେରାରେ ହେନ୍ତା ଦିଶୁଛେ, ଲେକିନ୍ ବ୍ଲିଙ୍କ୍ ନି ହେବାର ଏଟା। ଲେକିନ୍ କେନ୍ତା ବିଗ୍ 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 କରୁଛେ। ତ ଗାଇସ୍, ଲାଇନ୍ କାମ କମ୍ପ୍ଲିଟ୍ ହେଇଗଲା କାଲିରଟା। ଆଉ ଇନେ ବି ଏଇଟା ଗୋଟେ ଲାଇନ୍ ବୋର୍ଡ, ଏଇଟା ଗୋଟେ ବୋର୍ଡ। ବୋଲେ ଏଇ ବୋର୍ଡରେ ଜାଗା ନି ହେଉଥି ନା, ପିନ୍ ମାନେ କାଣା ମୋବାଇଲ ଚାର୍ଜ କରିଦେଲେ ଦୁଇଟା ପିନ୍, ଆଉ ଇଆଡ଼େ ଫି ପଙ୍ଖା ଚଲା ଚଲି ନି ହେଉଥି, ଏଇଟା ବି ଚଲା ଫି, ଇଆଡ଼େ ବି ବକ୍ସ ବଜା। ତ ସେଥିଲାଗି ଆର୍ ଗୋଟେ ବୋର୍ଡ ଆନିବାର କନେକ୍ସନ୍ କରିଦେଇଛେଁ, ତ କମ୍ପ୍ଲିଟ୍ ହେଇଯାଇଛେ। ପାର୍ସଲର ସାମାନ ମାନେ ଏଇଟା ଯେନ୍ତା କି ଆନିଥିନି, ଏଇଟା ଯେନ୍ତା ଜୁନାଟା ଯେନ୍ତା ପୁରୁଣାଟା ସରଲା ନା, ଏଇଟା ଯେନ୍ତା କି ଦୁଇଟା ଆସଲା। କାଲି ଯେନ୍ତା କି ଆନି ଯାଇଥିନି, ତମକୁ ଯେନ୍ତା କି ଦେଖି ସାରଲନ ତମେ ବ୍ଲଗ୍। ତ ଏଇଟା ଅଛେ, ତ ଏଇଟା ତାପରେ ଖତମ ହେଲା ପରେ ତାପରେ ଏଇଟା ଯେନ୍ତା ଦୁଇଟା ୟୁଜ୍ କର୍ମା। ଆଉ ପ୍ୟାଣ୍ଟ ଚଲୋ ଏସେ ସାଇଜ୍, ହଁ। ତ ଗାଇସ୍, ଏଇଟା ବି ସ୍ପ୍ରେ ନି କରବାର, କାମ ନି ଦେବାର ନା, ତ ସେଥିଲାଗି ନୂଆଟା ଆନିକରି ପଡ଼ିଛି, ମାନେ ଶୋଇ ଗଲା 300 ଲସ୍।